ହାଇ ଫ୍ରେଣ୍ଡସ୍, ଚିଣ୍ଟୁ ୱାର୍ଲ୍ଡ ବ୍ଲଗ୍‌କେ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ଭଲ୍ ଅଛେଁ। ଫ୍ରେଣ୍ଡସ୍, 2 ଦିନ ତକ୍ ଲଗାତାର ବର୍ଷା ହେଲା, ଆଉ ଏଖେନ୍ ଇଟା ଜଷ୍ଟ ଖରା କରୁଛେ। ବେଲେ ଇଟା ମୋର୍ ମା ବାରିଆଡ଼େ କପଡ଼ା ଶୁଖେଇ ଦଉଛନ୍। ଡଲୁ ଇଟା କପଡ଼ା ଆନି ଆନି ଦଉଛେ, ଆଉ ମୋର୍ ମା କପଡ଼ା ଶୁଖେଇ ଦଉଛନ୍। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଖପରା ଗଦା ହେଇଛେ, ଆଉ ଇଆଡ଼େ କାଠ କୁଟି ଗଦା ହେଇଛେ, ଆଉ ଇଟା ଆଲବେଷ୍ଟର, ଇଟା ମୋର୍ ମାମା ଘରର୍ ସବୁ ଏ। ପରଦିନ ଟେମ୍ପୁତି ଆଣିଥିଲେ ସବୁ। କାମରେ ବିଜି ଥିଲି ବେଲେ ଆପଣମାନକେ ଭିଡ଼ିଓ କରିକିନା ଦେଖେଇ ନି ପାରଲି। ଇଟା ଦେଖ। ମୋର୍ ମାମା ଘରର୍ ନୂଆ ଘର୍ ବନବା ଯେ, ତାକର୍ ପୁରୁନା ଘରର୍ ସାମାନ ସବୁ ଇଟା ଇନକେ ଆନିକିନା ଗଦେଇଛନ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ପୁତିନା ପତର୍ ସବୁଆଡ଼େ ହେଇଛେ। ଆଉ ଇଥିର୍ ଚଟନି ଭଲ୍ ଲାଗ୍ସି। ଆଉ କିଏ କିଏ ଖାଏସ? ଆଜି ଖରା କରୁଛେ ଯେ ଭଲ୍ ଲାଗୁଛେ ବାହାରେ। ଆଉ ଆମେ ଗାଧା ଗୁଡ଼ା ନୂଆ କନୁ ତେଲ୍। ଆଉ ଆମେ ସକାଲେ ପକୁଡ଼ି, ମୁଢ଼ି, ମ୍ୟାଗି ନାସ୍ତା କରଲୁ, ଆପଣମାନକେ ଦେଖେଇ ନି ପାରଲି। ତ ଫ୍ରେଣ୍ଡସ୍, ଇଟା ଦେଖୁନ୍ ଦୁଲକା ଏ। ଇଟା ଏଖେନ୍ ମୁଇଁ ଦୁଇ ତିନିଟା ତୁଳିକିନା ନେବି। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଦୁଲକା ଏ, ଏଟା ଶୁଖି ଯାଇଥିଲା, ଏଖେନ୍ ମୁଇଁ ଇଟା ଘରକେ ନଉଛେଁ। ଇ ଛିଲକା ଉଛଲାବି, ଆଉ ଇଠି ଆମେ ଗାଧଲା ବେଲେ ରେତି ଆସୁ। ଆଉ କିଏ କିଏ ଏନ୍ତା ରେତି ଆସୁ ଯେ ଦୁଲକାଥି, କମେଣ୍ଟଥି କହେବେ। ତ ଦେଖୁନ୍ ଫ୍ରେଣ୍ଡସ୍, ଜଲ୍ ଛାଡ଼ି ଦେଲିନ। ଗୁଟେତେ ଡଲୁ ରେତି ହେବା, ଆଉ ଗୁଟେତେ ମୁଇଁ ରେତି ହେବି, ଆଉ ଗୁଟେତେ ମୋର୍ ଦାଦା ରେତି ହେବା। ମୋର୍ ବାପା ଘରକେ ଆଇଲେନ, ଚାଲୁନ୍ ଫିର୍ ଆପଣମାନକେ ଦେଖାବି। ଦାଦା। କଲେଜ। ସାଇକେଲ। ହଁ, ଫେର୍ ଆଇବା 100 ଟଙ୍କା। 100 ଟଙ୍କା କାଁ କରବା? ଫର୍ମ ଫିଲ୍ଅପ୍ ପରେ କରଉଥିଲେ ନା। ବୋଇଲେ ଆୟୁଷ କହିଲା କି 540 ଟଙ୍କା ନବା କହିଲା ହେଲେ 700 ଟଙ୍କା ନେଲି। ଫେର୍ ନେଇକି ପଇସା ନେଇକି ଆଉଛେ ଫେର୍। ହଁ। ଫର୍ମ ଫିଲ୍ଅପ୍ କରୁଛନ୍ ଫେର୍। କାଁ ସାଙ୍ଗେ ବୁଝି ନି ପାରଲା କାଁ? କେନ୍? କେନ୍ ମାନେ? ପକା ଯାଏ। କେନ୍ତା କହିବ? ବାହାରେ। ଇଟା ଭଲ୍। ଛାଡ଼ି ନି। ମଞ୍ଜି ବୋଲଛେ। ଇଟା ଧୋବ୍ ଧୋବ୍ ଦିଖୁଛେ, ଇଟା କେନ୍ତା ପାନ୍ ପାନ୍ ଦିଖୁଛେ। ସଢ଼ାଟା ଦେଖ, ମଞ୍ଜି ସଢ଼ି ଯାଇଛେ। ଇଥିରେ କଲା କଲା ବାହାରୁଛେ, ଇଥିରେ ସଢ଼ି ଯାଇଛେ। ହେତ୍କି ସାରା। କଲା କଲା ଅଛି। ହେତ୍କି ସାରା କେତେ ହେଲା? ଜଗେଇ ଦବୁ ଯା। ଜଗେଇ ଦବୁ, ବାହାରୁ ଆଇବା। ଅଛି ତ, କେତେ ଲୋହ ପୁରା ଏକଦମ୍ ସବୁଆଡ଼େ ଝାଙ୍କି। ଇଆଡ଼େ ଫେର୍ ଆବେ। ଦେଖ, ଭଲ। ଯେନ୍ତା କି ଆପଣମାନକେ କହେଲି, ଆମେ ସକାଲେ ନାସ୍ତା କରି ସାରଲୁନ। ଇଟା ମୋର୍ ବାପା ଏଖେନ୍ ଆଇଲେ ବେଲେ ଇଟା ମୋର୍ ମା ମୋର୍ ବାପା ଲାଗି ନାସ୍ତା ବନେଇ ଦଉଛନ୍। ମୋର୍ ବାପା ସକାଲେ ନାସ୍ତା କରି ନାନି ଯାଇଥାଇ ବେଲେ ଏଖେନ୍ ନାସ୍ତା କରବେ। ତ ଫ୍ରେଣ୍ଡସ୍, ଆଜକା ଦିନ ହଉଛେ ଗୁରୁବାର, ଆଉ ଆଜକା ଡିସେମ୍ବର 30 ତାରିଖେ, ଆଉ ଏଖେନ୍ 2021କେ ଆମେ ସମସ୍ତେ ବିଦା କର୍ମା, ଆଉ 2022କେ ସବ୍ ସ୍ୱାଗତ କର୍ମା, ଅଭିନନ୍ଦନ କର୍ମା। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର୍ ତରଫରୁ ହ୍ୟାପି ନ୍ୟୁ ଇୟର୍। ଦେଖୁନ୍ ଫ୍ରେଣ୍ଡସ୍, ମୋର୍ ବାପାକେ ମୁଇଁ ପକୁଡ଼ି ନେଇ ଦଉଛେଁ। ଦେଖୁନ୍ ଫ୍ରେଣ୍ଡସ୍, ଇଟା ମ୍ୟାଗି ଏ, ମୋର୍ ବାପାର୍ ଲାଗି। ମ୍ୟାଗି ଥିଲା। ବାବା, ପକୋଡ଼ି କେନ୍ତା ଲାଗୁଛି? ଭଲ ଲାଗୁଛି। ଖାଇବୁ କେଁ? ନା, ନା, ଟିକେ। ମ୍ୟାଗି। ତ ଚାଲୁନ୍ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ରଖୁଛେଁ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଟାଟା।